ହାଇ ଫ୍ରେଣ୍ଡ, ଆଶା କରୁଛେଁ ଆପଣମାନେ ଭଲରେ ଥିବେ। ତ ମୁଇଁ ବି ଭଲରେ ଅଛେଁ। ତ ଆଜି ଆସିଛୁ ପିକନିକ୍। ପିକନିକ୍ ଆସବାର୍ ଲାଗି ହେଲେ ସିକୋ ଆପ୍ ଡାଉନଲୋଡ୍ କର। ତ ITI classmate ମାନେ ସାଙ୍ଗେ ଆସିଛୁ 1 ଇୟର୍ସର। ତ ଏନେ ପାଖେ ଆଖେ ଭୋଜି କରିଦମା। ତ ଗାଇଜ୍, ଆଗକେ ଦେଖେବି। ତ ମୁଇଁ ଯେନ୍ତା ସେନ୍ତା ମକେ ଏଇଟା ରନ୍ଧା ହାଣି ଧରେ ଦେସନ୍, ତୋର୍ ଦାୟିତ୍ୱ ନା ବୋଲିକରି। ତ ଦେଖି ପାରୁଥିବେ, ଚିଫ୍ ମିନିଷ୍ଟର, CM ମାନେ ଏଇଟା ପିଆଜ୍ କାଟୁଛନ୍। ଇନେ ଆମର୍ ସମିତି ସଭ୍ୟ ଚଉଲ୍ ଧଉଛେ, ଦେଖି ପାରୁଥିବେ। ତ ଇଆଡ଼େ ଆମର୍ ତିନିଟା ହିରୋ ପଲେଇ ଆସଛନ୍। ତ ଦେଖମା, ଆମର୍ କଲେଜର ପିଅନ ଆର୍ ସମିତି ସଭ୍ୟ ଚଉଲ୍ ଲଗଉଛନ୍। ଘୋଲି ଆର୍ ଚିଙ୍ଗରି କରି ପାପଡ଼ ଛାନୁଛନ୍ ଯେ ଇଟା ତେଲ୍ ନେଇ ତପୁନ୍ ତପୁନ୍ ପକା ଦେଲେ ଆରୁ ଇଟା ହସା ହସି ହଉଛନ୍ ଦୁଇ ଜଣ। ତ ଗାଇଜ୍, ମୁଇଁ ନବୀନକେ ଆଜ୍ ଦେଖସିଁ ଯେ ପୁରା ବହୁତ ମନ୍ ଦୁଃଖ ନେ ଥିସନ୍। କେହେଁତି ଲାଗିଛେ ମୁଇଁ ବି ତ ଜାନି ନାଇଁ ପାରେ। ମୁଇଁ ତ ଝାଡ଼ା ଯାଇକରି ଏବେ ଆସୁଥିସି। କେତେବେଲେ ମୁଇଁ ଝାଡ଼ା ପଲେଇଲାକେ ପୁରା ଇ ମାନେ ପୁପଡ଼ା ବନେଇ କରି ଯେନ୍ ପ୍ରକାରେ ଗପକା ମାରୁଛନ୍ ଯେ ନାଇଁ କୁହନା। ଛନାକ୍ ଜଗିଥିଲେ ନାଇଁ ହେସି କେଁ? ତ ଇଟା ଆମର୍ ସମିତି ସଭ୍ୟ, ମୁଇଁ ବି ଖାଇ ଯାଇସି ତାବୁଆ ବଏଲା ଆର୍ ଇଟା ଛାଣି ଦେଲା ଆର୍ ଇଟା ଖାଇ ଯାଇଛେ। ଆର୍ ଇଟା ତ ଆମର୍ ଦୀପକ ଯେନ୍ ପ୍ରକାର ଗପକା ମାରୁଥିସି ଆର୍ ନାଇଁ କୁହନା। ଇଟା ଆମର୍ ନେକ୍ସଟ ସରପଞ୍ଚ କାଣା ବନଉଛେ ଯେ ଦେଖମା। ପନିର ବନଉଥିସି ଆରୁ ଓକେ ନା ବୋଲିକରି କହୁଥିସି। ତ ଦେଖମା, ଟେଷ୍ଟ କର୍ମା। ଆର୍ ଚିଙ୍ଗରି ଆସିକରି ଯେନ୍ ପ୍ରକାରେ ଦୁଇ ହାତର୍ ମାନେ ମାଂସକେ ଘାଣ୍ଟା ଘାଣ୍ଟୁଥିସି ଯେ ନାଇଁ କୁହନା, ବାସ୍ନା ଯେନ୍ତା ଛୁଟୁଥିସି ଯେ ଦୀପକର ନାକ୍‌କେ ଗଲେ ପୁରା, ଉଃ, କାଣା ବାସୁଛେ ହୋ। ତ ଗାଇଜ୍, ଆମର୍ ଖାନା ତ ବି ଆରମ୍ଭ ହେଇଗଲା। ତ ଆପଣମାନେ ଦେଖି ପାରୁଥିବେ, ଇ ସାଇଡ୍ ନେ ଗୁଟେ ବସିଛନ୍, ଇଟା ଗୁଟେ ଆମର୍ ଦେଶୀ କଳାକାର ୟୁଟ୍ୟୁବର ଗୁଟେ। ତ ତାଙ୍କର୍ ଚ୍ୟାନେଲ୍‌କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଟିକେ କରିଦେବେ। ଇଟା ଆମେ ସବୁ ଆମର୍ ITI classmate ମାନେ, ତ ଅଧେକେ ତ ଇନଭାଇଟ୍ କରିଥିନୁ, ତ ସେମାନେ ଆସି ନାଇଁ ପାରଲେ। ତ ସବୁ ଲୋକ୍ ତ ସମାନ ନାଇଁ ସେ ନା। ତ ଆମେ ଏତେ ଜଣ ହି କରି ବି ଆଜି ଆମେ ଭୋଜି କରିଦେନୁ। ତ ଯାହା ବି ହଉ, ସମ୍ପର୍କ ଥାଉ ଏନୁ। ଖାଇ ସାରିକରି ପଲେଇ ଆଇସୁଁ ଇଟା ଆମେ ଫଟୋ ହେବା ଲାଗି। ତ ଦେଖି ପାରୁଥିବେ, ଫଟୋ ହେବା ଲାଗି ମୋବାଇଲକେ ଜୁରି ନଉଛନ୍। ଆର୍ ଇଆଡ଼େ ବହୁତ ସୁନ୍ଦର ଭ୍ୟୁ ଅଛେ। ତ ଭିଡ଼ିଓ ଭଲ୍ ଲାଗଲେ like and share and subscribe କରିଦେବେ।